ବାବୁରେ, ସେ ଆଜ୍ଞାଟି ଆସିକରି ଲକ୍ଷ୍ମଣକେ ଶକ୍ତିଭେଦ କାହିଁକି ହେଇଥିଲା? ଏ ବୁଆ। ଏଁ? ଲକ୍ଷ୍ମଣକେ ଶକ୍ତିଭେଦ? ହଏ। କାଁଥିରେ ହେଇଥିଲା? ହଁ। ଇଟା ସଡନ ପଳେଇ ଆଇଲା। ସାପରୁ କିଏ ଗୁଟେ ରାତକେ ସାତ ରାତ କରିଥିଲା ସେ ଟାଇମକେ? ବୋଲେ ସେତାର ନା କାଣା? ସେତାର ନା କାଣା? ଦେଖମା ଟିକେ। ଆର୍ ତାପରେ କୃଷ୍ଣ ପାଠ ପଢ଼ି ଗଲା ବେଲରେ, ହଁ। କୃଷ୍ଣ ପାଠ ପଢ଼ି ଗଲା ବେଲରେ, ହଁ, ହଁ। କାହାର ସଙ୍ଗରେ ମିତ୍ର ହେଇଥିଲେ? ହେଇଥିଲେ। ହେଇଥିଲେ। ଯାହା ଜାନମା କହେମା, ଗୁରୁଙ୍କର ଆଶୀର୍ବାଦ ହେ। ତ ସେ ଆଜ୍ଞା ଆସିକରି କିଛି ଗୁଟେ ଭାରତ ମୁଦ୍ରା ଅର୍ପଣ କରିଛନ୍। ହଁ, ହଁ। ଭଗବାନ ତାଙ୍କର ମଙ୍ଗଳ କରୁ, ବୋଲ ଆନନ୍ଦ ଏକବାର। ହରି ବୋଲ। 120 ବର୍ଷ ଆସୁ, ବୋଲ ଆନନ୍ଦ ଏକବାର। ହରି ହରି ବୋଲ। ଆହୁରି ଏକବାର। ହରି ବୋଲ। 120 ନି ଦିଅ, 50 କରିଦିଅ। ଓ, ହେନ୍ତା କେଁ? ଆଜ୍ଞା ଯେନ୍ଟା ପଚରେଇଥିଲେ, ସେଟା କହେବାର୍କେ ପଡ଼ବା। ଲକ୍ଷ୍ମଣକେ ଶକ୍ତି ଭେଦ କେନ୍ତା କରି ହେଇଥିଲା? କାଁଥି ଲାଗି ହେଇଥିଲା? କାଁଥି ଲାଗି ହେଇଥିଲା? ହଁ, ବୋ, କାଁଥି ଲାଗି ତମର ମାନେ କୁଷ୍ଠ ନି ବାହାରି ଦେଇତି ହୋ। ସତେ କେଁ? ଏବଂ କାହାର ଅଭିଶାପ୍ୟର ହେଇଥିଲା? କାହାର ଅଭିଶାପ? ଆଏ କେନି କହ। ହଁ। ତ କାଣା ହେଇଛେ? କାଣା ହେଇଛେ? ଗୁରୁଙ୍କର ଲେଖା ଜାଣା ହେଲେ ବି, ହଁ, ଟିକେ କହେବାର୍କେ ପଡ଼ବା। ହଁ, ହଁ, ହଁ। ଆଏ କେନି କହ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁଜ୍ଞାନେ, ଆରେ ବଛା ଏ ଚରିଲା କୈଳାସପୁରୀ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁଜ୍ଞାନୀ, ବଛା ଏ ଚରିଲା କୈଳାସପୁରୀ। ଆରେ ତାକୁ ବଧ କଲେ ପଶୁପତି, ଶିବ କଣ୍ଠେ ବସ୍ତ୍ରା ଲାଗେ ଝଟତି ଗୋ, ତହୁଁ ଶିବ ତପ କଲେ। ବାବୁରେ, ଆଗୋ ବିଷ୍ଣୁ ଆଜ୍ଞା ଦେଲେ ଗୋ ତ୍ରେତୟା ଯୁଗରେ, ଆର୍ ଲକ୍ଷ୍ମଣ ହେବ ସେ କାଲେ ସଥ ଜନ। ଲକ୍ଷ୍ମଣ ହେବ ସେ କାଲେ ସଥ ଜନ, ଶକ୍ତି ବାଜିବ ବୁକୁରେ। ବାବୁରେ, ଯେତେବେଳେ ତାର ଗୁଟେ ବଛାଟେ ଚରୁଥିଲା। ଡକ୍ଟର ଆଇଲେ। ତେଣୁକରି ବାବୁରେ, ସେ ଆଜ୍ଞା ସେ କିଛି ଗୋଟେ ଭାରତ ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ମଙ୍ଗଳ କରୁ, ବୋଲ ଆନନ୍ଦ ଏକବାର। ହରି ବୋଲ। ଆହୁରି ଏକବାର। ହରି ହରି ବୋଲ। ତ କାଣା ହେଇଛେ ସଖା ଜାଣିଛ? ଯେତେବେଳେ ବଛାଟେ ଚରୁଛ, ସେଇ ସମୟରେ କାଣା ହେଲା ଜାଣିଛ? କାଣା ହେଇଛେ? ସେଇ ସମୟରେ ତାର ମାନେ ଶିବ ଦେଖିଦେଲେ କୈଳାସପୁରେ, ଆର୍ ତାକେ ବଦ୍ଧ କରବାର୍କେ ଗଲେ। ଯେତେବେଳେ ବଦ୍ଧ କରବାର୍କେ ଗଲେ, ସେନ କାଣା ହେଲା? କାଣା ହେଇଛେ? ସେନ ହେଲା ବାବୁରେ, ତାର ମାନେ ବସ୍ତ୍ରା ଲାଗେ ଝଟତି, ତାର ମାନେ ଶିବଙ୍କର କଣ୍ଠରେ ଲାଗିଗଲା। ଲାଗିଗଲା। ତ ସେନ ଭଗବାନ କାଣା କଲେ ପିଲା? କରିଛନ୍। ଅଭିଶାପ୍ୟ ଦେଲେ। କାଁ ବୋଲିକିରି? ତୁଇ ଯେନ୍ତା ତାର ମାନେ ତୁଇ ମାରିଛୁ। ମାରିଛୁ। ହେଁ? ହଁ, ହଁ। ତତେ ମୁଇଁ ଅଭିଶାପ୍ୟ ଦଉଛେ। ଦଉଛେ। ଇ ଶକ୍ତି ତୋର ଦିହେ ଦିନେ ପାଇବା ବୋଇଲେ। ପାଇବା ବୋଇଲେ। ଯେତେବେଲେ ପାଇବା ବୋଇଲେ। କେତେବେଲେ? କେତେବେଲେ? ବାବୁରେ, ଆଗୋ ତ୍ରେତୟା ଯୁଗରେ ଶୁଣ ଶ୍ରୀରାମ, ଆର୍ କାନ୍ଦିବେ ବନ ମଧ୍ୟର। ତ୍ରେତୟାରେ ଶ୍ରୀରାମଚନ୍ଦ୍ର କାନ୍ଦିବେ ବନ ମଧ୍ୟର। ଆଗୋ ଏ ବ୍ରହ୍ମ ହୋଇବ ଶକ୍ତି ସ୍ୱରୂପ, ଆର୍ ଶକ୍ତି ଘାତ ହେବ ସେ କାଳରେ ପୁନଃ। ବାବୁରେ, ଆଗୋ ବିଷ୍ଣୁ ଦାସଙ୍କ ପତ୍ନୀ ଥିଲା ଲକ୍ଷେ ହୀରା, ଆଗୋ ଅନୁସୟା ମହାସତୀ ଥିଲା ଗୋ, ଏମାନେ ଯେ ଶାପ୍ୟ ଦେଲେ। ଆର୍ ତପୀଙ୍କ ତପସ୍ୟା ବଲେ ସଥ ଜନ ହୋ, ଶକ୍ତି ଘାତ ସେ କାଳରେ। ଅନୁସୟା ମହାସତୀ ଥିଲା, ସେମାନେ ଶାପ୍ୟ ଦେଇଥିଲେ, ତେଣୁକରି ସାତ ରାତକେ ଗୁଟେ ରାତ କରିଥିଲେ। ଆଏ କିନି କହ, ଆଜ୍ଞା ଯାହା ଜାଣି ଥିଲି ଆଜ୍ଞା କହିଲି ବୁଝାଇ। ଦୋଷ ଥିଲେ ନ ଧରିବ ଆହେ ବାପ ଭାଇ। ବାବୁରେ, ବସିଥିଲେ। ଆରୁ ତାକର ମିତ୍ର ନାଁ କାଣା ବୋଲିଥିଲେ? ଆଏ କିନି କହ। ତ କାଣା ହେଇଛେ ସଖା ଜାଣିଛ କାଁ? ଯାହା ଯେନ୍ତେ ମା ଗୁରୁଙ୍କର ଆଶୀର୍ବାଦ। ଆଶୀର୍ବାଦ। ବୁଝାବାର କେ ପଡବା ନି କା ପିଲା? ତ କାଣା ହେଇଛେ? କାଣା ହେଇଛେ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ସଖୀ, ଆର୍ ଗୁରୁ ଆଜ୍ଞା ଦେଲେ ଚାଟଙ୍କୁ ଚାହିଁ, ଆର୍ ଶାରଦା ପୂଜା କରିବା ପାଇଁ, ଆରେ ଫୁଲ ତୁଲି ଆଣ ଯାଇ ବହନ ଯେ, ଆର୍ ଆଜ୍ଞା ପାଇ ଚାଲିଗଲ। ଯେତେବେଲେ ଆଶ୍ରମରେ ମୁଇଁ ପାଠ ପଢୁଥିଲି ଅବନ୍ତୀ ନଗରରେ, ତ ସେନ କାଣା ହେଲା ଗୋ ଯଦି ଜାଣିଛ? ଶାରଦା ପୂଜା କରବାର୍ ଲାଗି ଏବଂ ସରସ୍ୱତୀ ପୂଜା କରବାର୍ ଲାଗି ସେନ ଗୁରୁ କହିଲେ ଯେ ତମେ ଯ ଆର୍ ଫୁଲ ତୁଲି କରି ଆନବ ବଏଲେ। ତ ସେନ କାଁ ଫୁଲ ତୁଲୁଥିନୁ ପିଲା? ଆଗୋ କନିଅର କରାଟ, ଧନରେ କନିଅର କରାଟ, ସଜନୀ ଗୋ, ଦୁତିକା ଗୋ, ସଜନୀରେ ଆମେ ଇଚ୍ଛା ମତେ ତୁଲୁଥିନୁ। ସଜନୀ ଗୋ, ଦୁତିକା ଗୋ, ସଜନୀରେ ଆମେ ଇଚ୍ଛା ମତେ ତୁଲୁଥିନୁ। ବାବୁରେ ଢୁଲିଆ, ଯେତେବେଲେ ତୁଲୁଛୁଁ, ଆମର ଇଚ୍ଛା ଅନୁସାରେ କନିଅର, କରାଟ, ଟଗର, ମନ ଇଚ୍ଛା ଯେତେବେଲେ ତୁଲୁଛୁଁ, ସେ ଟାଇମକେ କାଣା ହେଲା ଜାଣିଛ କାଁ? କାଁ ହେଇଛେ? ଆଗୋ ଏ ସମଜେ ପ୍ରକାଣ୍ଡ ନାଦେ, ଆର୍ ଜଳ ବରସିଲା ଗୋ ବିଜୁଳି ଶବ୍ଦେ। ସେ ଟାଇମକେ, ସେଇ ସମୟରେ କାଣା ହେଲା ଜାଣିଛ? କାଁ ହେଇଛେ? ପ୍ରକାଣ୍ଡ ନାଦେ ବୋଇଲେ ତାର ମାନେ ଜଳ ବର୍ଷିଲା, ଘଡ଼ ଘଡ଼ ଚଡ଼ ଚଡ଼ କରି ତାର ମାନେ ବର୍ଷାଟେ ବର୍ଷିଲା। ଆଗୋ ଏ କାଲେ ପ୍ରକାଣ୍ଡ ନାଦେ, ଆର୍ ଜଳ ବରସିଲା ଗୋ ବିଜୁଳି ଶବ୍ଦେ। ଆଗୋ ପବନ ହୁଙ୍କାରେ ତରୁ ଭାଙ୍ଗଇ, ତେଣୁ ଆମ୍ଭ ମନେ ତ୍ରାସ ଆସଇ ଗୋ, ଦେଖି ଏକ ବୃକ୍ଷ ପଟ। ଆଗୋ ଆମେ ତିନି ଭାଇ ଯାଇଣ ଲୁଚିନ। କିଏ କିଏ ପଢେଇ ଯାଇଥିଲୁ ଜାଣିଛ? କିଏ କିଏ ଗୋ? ମୁଇଁ ଯାଇଥିଲି, ହଁ। ମୋର ଭାଇ ଯାଇଥିଲେ, ବଡ ଭାଇ ଯାଇଥିଲେ, ଆର୍ ମୋର ମାମୁର ପୁଅ ଯାଇଥିଲେ। ତାକର ନାଁ ମାନେ କହବୁ ତ ବୁଆ ଟିକେ ଟିକେ। ମୋର ମାମୁର ପୁଅ କଂସର ପୁଅ କେ ଜାଣିଛୁ? ହଁ। ସୁରଥ। ହଁ। ସୁରକ୍ଷିତ। ହଁ। ଯେତେବେଲେ ଆମେ ତିନି ଭାଇ ବର୍ଷାକେ ଦେଖିଥିଲୁ, ଆମର ମନେ ତ୍ରାସ ଆସିଗଲା। ହଁ। ସେଇ ସମୟରେ କାଣା କଲେ? କାଣା? ଇ ବର୍ଷା ତ ବର୍ଷୁଛେ ବଇନା ଗୁଟେ ବୃକ୍ଷ ପଟଟେ ଦେଖିଦେଲୁ। ହଏ। ବୋଲେ ଗୁଟେ ପୋଲଟେ ଥିଲା। ଥିଲା। ସେ ପୋଲକେ ଆମେ ତିନି ଭାଇ ଯାଇକରି ଲୁଚି ଦେଲୁ। ଲୁଚି ଦେଲୁ। ବାବୁରେ, ହଁ। ଆଗୋ ଆମେ ତିନି ଭାଇ ଯାଇଣ ଲୁଚିନ। ଆଚ୍ଛା, ଆଚ୍ଛା। ଘନରେ ଆମେ ତିନି ଭାଇ ଯାଇଣ ଲୁଚିନ। ସଜନୀ ଗୋ, ଦୁତିକା ଗୋ, ସଜନୀରେ ତହିଁ ବିପ୍ର ଦାମ୍ବୋଦର ମିଲେ ତ। ସଜନୀ ଗୋ, ଗୁମାନୀରେ ତହିଁ ବିପ୍ର ଦାମ୍ବୋଦର ମିଲେ ତ। ତ ଯେତେବେଲେ ବର୍ଷା ହଉଛେ ଗୋ ଦୂତୀ, ହଁ। ସେନ ବିପ୍ର ଦାମ୍ବୋଦର ବୋଲିକରି, ହଁ। ଜଣେ ଗୁଟେ ବାଭନ ପିଲାଟେ ସେନ ଆସିକରି ତାର ମାନେ ଆମକୁ ଦେଖଲା। ତ ସେନ କାଣା ବୋଇଲି ମୁଇଁ ଜାଣିଛ? କାଁ ବୋଇଲ? ଏତେ ବର୍ଷା ତି ତ ଆସଲା। ଆସଲା। ବୋଇଲି ଆର୍ କାଁ ବୋଇଲେ? କାଁ ବୋଇଲେ? ଆଗୋ ବିଶ୍ୱାସେ ମାଗିଲୁ ତା ପରିଚୟ, ଆର୍ କହିଲା ମୁଁ ବେଦପତିଙ୍କ ପୁଅ। ବିଦ୍ୟା ସରସ୍ୱତୀ ଅଟଇ ମୋହର ମାତା। ଆଗୋ ବେଦପୁର ଶାସନ ଯେ ମୋର ନାମ ଅଟେ ଦାମ୍ବୋଦର। ସେ ବଏଲା, ମୁଇଁ ବେଦପତିଙ୍କ ପୁଅ, ମୁଇଁ ବିଦ୍ୟା ସରସ୍ୱତୀଙ୍କର ପୁଅ, ହଁ। ଆର୍ ମୋର୍ ନାଁ ହେଲା ଯେ ଦାମ୍ବୋଦର ବଏଲା। ଯେତେବେଲେ ଦାମ୍ବୋଦର ବଏଲା, ଆଗୋ ହସି ଯାଇଣ କୃଷ୍ଣ କହନ୍ତି, ଆଗୋ ହସି ଯାଇଣ କୃଷ୍ଣ ଯେ କହନ୍ତି, ସଖା ଭାଇ, ସଖା ଭାଇ, ସଖା ଭାଇ ରେ ପୁଣି ମୋର ନାମ ଦାମୋଦର। ସଖା ଭାଇ, ସଖା ଭାଇ ରେ ପୁଣି ମୋର ନାମ ଦାମୋଦର। ତେଣୁକରି କୃଷ୍ଣ ଭଗବାନ ସେନ ଜାଗାରେ ହସି ହସି କହେଲେ, କାଁ ବୋଲି କହେଲେ? ସେନ କହେଲେ, ତମର ନାଁ ବି ଦାମ୍ବୋଦର ବୋଲେ ମୋର୍ ନାଁ ବି ଦାମ୍ବୋଦର। ହେଁ? ଆର୍ ଆଏଜ୍ ଦିନୁ ଆମେ ଆମେ ମିତ୍ର ମିତ୍ର ହେମା ବୋଇଲେ। ଆଚ୍ଛା, ଆଚ୍ଛା। ତ ତେଣୁକରି ବାବୁରେ, ଆଗ ସେହି ଦିନ ଆମେ ସେଇଠାରେ ହୋଇଲୁ ଯେ ମିତ୍ର। ମାଘ ମାସ ଶୁକ୍ଲ ଅଟେ ତ, ଆଗ ବୃକ୍ଷ ପ୍ରଟେ ଆମେ ରହି ମିତ୍ର ଯେ ହୋଇଲ। ଆଗ ବୃକ୍ଷ ପ୍ରଟେ ଆମେ ରହି ଯେ ମିତ୍ର ଯେ ହୋଇଲ। ଦୂତୀ ଗୋ, ପାଏନ୍ ବର୍ଷୁଥାଏ, ଆର୍ ସେ ବର୍ଷା ଯେତେବେଲେ ହଉଛେ, ଆମେ ସେ ଗଛକେ ତାର ମାନେ ଭିତରକେ ପଲେଇ ଗଲୁ, ଚାରି ଜଣ ପଲେଇ ଗଲୁ, ଆର୍ ସେଠାନେ ମାଘ ମାସ ଶୁକ୍ଲ ପକ୍ଷ ଅଷ୍ଟମୀ ଦିନେ ତାର ମାନେ କୃଷ୍ଣ ଭଗବାନ ତାର ମାନେ ଦାମୋଦର କରି ଦୁଇ ପଟ ମିତ୍ର ହେଇଥିଲେ। ସଜନୀ ଗୋ, ଦୂତିକା ଗୋ, ସଜନୀ ରେ, ଇଟା ବିପିନ କରେ କବିତ। ଦୂତିକା ଗୋ, ସଜନୀ ରେ, ଇଟା ବିପିନ କରେ କବିତ। ଯେନ୍ଟା ପଚରାଲ କହେଲି, ହେଲା କି ନାଇଁ ହେଲା ଗୋ? ମାମୁଁ। ହଁ। ପିଲା କହେଲେ ଗୋ। ହଁ। ଯେ ଫେର୍ ବି ମତେ ବିଶ୍ୱାସ ନାଇଁ ଲାଗଲା। ଲାଗୁଛେ ନାଇଁ? ନାଇଁ ଲାଗଲା? ହଁ, ହଁ। ବା ମତେ ପରେ ବିଶ୍ୱାସ ନାଇଁ କରବା। ନାଇଁ ବିଶ୍ୱାସ ହେଲା ବୋଲେ। କାଁ ହେଲା? ଦେଖୁଛୁ, ସବୁ ଶୁଣୁଛୁ ରେ, କାଁ ହେଲା ଯେ ନାଇଁ ପାରୁଛୁ ଜାନି। ଆରେ ଦିନୁ ଦିନକେ ହିସାବ କରବେ, ଦିନ ଗନି ଗନି। ହେ ତୋର ମଲା ଦିନୁ ହିସାବ କରବେ, ଦିନ ଗନି ଗନି। ସବୁ ଦେଖୁଛୁ, ସବୁ ଶୁଣୁଛୁ ରେ, କାଁ ହେଲା ଯେ ନାଇଁ ପାରୁଛୁ ଜାନି। କେନ୍ତାରେ ବୋଲୁଥିବୁ ତୁଇ, ହେ କି ନି କହ ତ? ତେଣୁକରି ବାବୁରେ, ତୋର ମଲା ଦିନୁ କେନ୍ତା ସବେ ଗନବେ ଦେଖ। ହେ ସବୁ ଦେଖୁଛୁ, ସବୁ ଶୁଣୁଛୁ ରେ, କାଁ ହେଲା ଯେ ନାଇଁ ପାରୁଛୁ ଜାନି। ହେ ସବୁ ଦେଖୁଛୁ, ସବୁ ଶୁଣୁଛୁ ରେ, କାଁ ହେଲା ଯେ ନାଇଁ ପାରୁଛୁ ଜାନି। ହେ ଦିନୁ ଦିନକେ ହିସାବ କରବେ, ଦିନ ଗନି ଗନି। ହେ ତୁମର ମଲା ଦିନୁ ହିସାବ କରବେ, ଦିନ ଗନି ଗନି। ସବୁ ଦେଖୁଛୁ, ହେ ସବୁ ଶୁଣୁଛୁ ରେ, କାଁ ହେଲା ଯେ ନାଇଁ ପାରୁଛୁ ଜାନି। ବାବୁରେ, ପଦ ପଦକେ ସୁଧାରସ। ଜଗନ୍ନାଥ ଦାସ। କହିଲେ ଜଗନ୍ନାଥ ଦାସ। ଆଚ୍ଛା, ଆଚ୍ଛା। ତାର ଭାବ ଅର୍ଥଟା କାଣା ଅଛେ ଜାନଛୁ? ଆଚ୍ଛା ରେ ବୁଆ। ଯଧି ଗୀତ ପଦେ ଗାଉଛୁ ପିଲା, ଗାଉଛୁ। ତାର ଭାବ ଅର୍ଥ ରହୁଥିବାର କଥା। ରହୁଥିବାର କଥା। ଲୋକେ ବୁଝେଇ ପାରୁଥିବାର କଥା। ହଁ। ଆଏ କି ନି କହ? ହଁ। ତ ତେଣୁକରି କାଣା ହେଇଛେ? କାଣା ହେଇଛେ? ସବୁ ଦେଖୁଛୁ, ସବୁ ଶୁଣୁଛୁ, କାଁ ହେଲା ଯେ ନାଇଁ ପାରୁଛୁ ଜାନି। ତୋର ମଲା ଦିନ ହିସାବ କରବେ ଦିନ ଗନି ଗନି। ଆରେ କେତେ ଦିନ ଗନବେ? କେତେ ଦିନ ରେ ବୁଆ? ବାବୁରେ, ଯେତେବେଲେ ତମେ ମରିଯିବ, ଆରେ 10 ଦିନେ ତୋର ଦଶା ହେବା, 11 ଦିନେ କାମ, 12 ଦିନେ ବାର ପତ୍ରୀ ବୋଲବେ ମଶାନ। 10 ଦିନେ ତୋର ଦଶା ହେବା, 11 ଦିନେ କାମ, 12 ଦିନେ ବାର ପତ୍ରୀ ବୋଲବେ ମଶାନ। ଏଡ଼େ ଏଡ଼େ ମେଲଛା ମାରି ଖାବେ ସାନି ସାନି। ଏଡ଼େ ଏଡ଼େ ମେଲଛା ମାରି ଖାବେ ସାନି ସାନି। ସବୁ ଦେଖୁଛୁ, ସବୁ ଶୁଣୁଛୁ ରେ, କାଁ ହେଲା ଯେ ନାଇଁ ପାରୁଛୁ ଜାନି। ସବୁ ଦେଖୁଛୁ, ସବୁ ଶୁଣୁଛୁ ରେ, କାଁ ହେଲା ଯେ ନାଇଁ ପାରୁଛୁ ଜାନି। କାମ। 12 ଦିନେ 12 ପତ୍ରୀ ବଲବେ ମଶାନ। ଏଡ଼େ ଏଡ଼େ ମେଲଛା ମାରି ଖାଇବେ ସାନି ସାନି। ତାର ଭାବ ଅର୍ଥଟା କାଣା ଜାନଛ? ତମେ ବୁଝି ନାଇଁ ପାରଲ। କେନ୍ତା ହିସାବେ ଜାନଛ? ଯେତେବେଳେ ତମେ ମରିଯିବ, ମରି ଯାଉଛ କି ନି? ଆମେ ତ ମର୍ତ୍ତ୍ୟ ମଣ୍ଡଳେ ଦେହ ବହେ, ଦେବତା ହେଲେ ବି ମରଇ। ଯେତେବେଳେ ତମେ ମରିଯିବ, ତମର ଦଶା କାର୍ଯ୍ୟ ତ ସବୁ କରିଦେବେ। ହେଲେ ଯେତେ ତମର ଜାତି ବନ୍ଧୁ, ଭାଇ ବନ୍ଧୁ ବୋଲିକି ଯେନ୍ ରଖିଥିବ, ଇମାନଙ୍କର ମନ କେନ୍ଠାନେ ଥିବା ଜାନଛ? ନାଇଁ ଜାନ? ଇ ଯେନ୍ ଜାତି ବନ୍ଧୁ କାଁ ବୋଲବେ ଜାନଛ? ମରିଗଲା ଲୋକ ତ ମରିଗଲା, ହେଲେ କେଡ଼େ କେଡ଼େ ମେଲଛା ଆନିଛେ ଦେଖ। ସେ ଗାଁର ସଡ଼ୁ କେଡ଼େଟା ଆନିଥିବା, ସେ ଆମର ଜମରତଲାର ସଡ଼ୁ, ହେ ମୋର୍ ଜମରତଲାର ସଡ଼ୁ କେଡ଼େଟା ଆନିଛେ ଜାନଛୁ, ଜାନଛୁ? ବନେ ଏଡ଼କିଟା ଗୁଟେ ଆନିଛେ। ହେତାଟା ହେଲେ ଆମକୁ ଅଏନ୍ ଲାଗବା। ହଁ। ଆଏ କି ନି କହ? କି ଆମର ସେ ଦାବକନିଟା, ଇଟା ବି ନି ହେଇପାରେ। ହେଲେ କାଣା ହେଇଛେ? ତ ତେଣୁକରି ବାବୁରେ, ସେତି ତାକର ମନ ଥିବା। ହେଲେ ଅଲଗା କାହାଠାନେ ମନ ନି ଥାଏ। ଥିବା ବୋଲଛୁ, ଏଡ଼େ ଏଡ଼େ ମେଲଛା ମାରିକରି ଖାଇବେ ସାନି ସାନି। ହଁ, ହଁ। ହେଲେ କାଁଥି ଲାଗି? କାଁଥି ଲାଗି? ଯଦି ବି ଯେନ୍ଠାନେ ସାଧା ଭାତ ତୁନ ହଉଥିବା। ସେନ କିହେ ନାଇଁ ପଚରନ୍ ରେ ବୁଆ, ସୁଟ୍ ମାରିକରି ପଲଉଥିସନ୍। ପଲାସନ୍। ହଁ। କାଁ ହେଲା ଯେ? କାଁ ହେଲା ଯେ? ପିଲାକେ ବଟେଇ ଦେବ, ଟଙ୍କା 20ଟା ଦେ ଦେ। ଦେ ଦେ। ଆର୍ ବଟେଇ ଦେ ବୋଲବେ। ହଁ। ଆର୍ ଯେନ ଶିକାର ଭାତ ପଟ କରି ଧରିକି ଚାର୍ ପାଞ୍ଚଟା ଆନିଥିବେ। ଆଗ ସେନକେ ଲମରି ଧରିକରି ଯିବୁ। ସେଠାନକେ ମାହେଜିକେ କାଁ ବୋଲସନ୍ ଜାନଛ? କାଁ ବୋଲସନ୍? ଆନ୍ ତ ରେ 100 ଟଙ୍କା ଦେଇଥା। ଦେଇଥା, ଖୁଚି ହେଇଥିମି। ଅଁଟା ଖୁଚି ହେଇଥିସି ବୋଲବେ। ହଏ! ଆଏ କି ନି କହ? ହଏ! ଖୁଚି ହେଇଥିସି ତ ବୋଲବେ। ସେ 100 ଟଙ୍କା ନେଇକରି କାଣା ଦେବେ ଭେଲ? ଗୁଟେ ମୋଟର ସାଇକେଲ ଚାର୍ ଚାର୍ ଲୋକ, ପାଞ୍ଚ ପାଞ୍ଚ ଲୋକ ବସିକରି ଯିବେ। ଯିବେ ତ ଯିବେ। ଯିବେ। ସେଠାନକେ ଯଉଁ ସାର୍ ପହେଲା କାଁ ବୋଲବେ? ସେଟା ପହେଲା ଭାଉଚର ପକାବେ। ପହେଲା ଚିଡ଼ିଆ ଛାପ କେନ ମିଲସି ଆଜ୍ଞା? ମିଲସି। ଆଏ କି ନି କହ? ହଁ। ପହେଲା ହେଟା ପଚରାବେ। ପଚରାବେ। ପହେଲା କାଣା ବୋଲେ 30 ଟଙ୍କା ପିଇବେ, 50 ଟଙ୍କା ରଖିଥିବେ, ଆର୍ ସାଙ୍ଗେ ଫେର୍ କିଏ ଗୁଟେ ଯାଇଥିବା ବୋଲେ, ତାହାକେ ବି ପିଏଇ ଦେବେ, ଆର୍ ଯାଇକରି ସେ କାର୍ଯ୍ୟ ଘରେ ଟଙ୍କା 20ଟା ଦେଇଦେବେ। ଚେଷ୍ଟା କରି ବସିଦେବେ। ଆଏ କି ନି କହ? ହଁ, ହଁ। ତ ତେଣୁକରି ବାବୁରେ, ହଁ। ସେଟା ତ ଗଲା। ଗଲା। ହେଲେ ନିଜର ମାହେଜି କାଁ ବୋଲବା? ବୋଲବା ରେ ବୁଆ। ଆରେ ମାହେଜି ବୋଲବା, ଘର ଗୋସିଆ କାଇଁ ଛାଡ଼ି ଗଲ ମତେ, ମେନ୍ ମେନ୍ ଛା ଚୁଡ଼ି ପିନ୍ଧୁଥିଲି ପଠେ ନେଇ ନ ହାତେ। ବୋଲବା, ଘର ଗୋସିଆ କାଇଁ ଛାଡ଼ି ଗଲ ମତେ, ମେନ୍ ମେନ୍ ଛା ଚୁଡ଼ି ପିନ୍ଧୁଥିଲି ଗୁଠେ ନେଇ ନ ହାତେ। ବସି କରି କାନ୍ଦୁଥିବା ପୁଛି ପନ କାନି, ବସି କରି କାନ୍ଦୁଥିବା ପୁଛି ପନ କାନି, ସବୁ ଦେଖୁଛୁ, ସବୁ ଶୁଣୁଛୁ, କାଁ ହେଲା ଯେ ନାଇଁ ପାରୁଛୁ ଜାନି। ସବୁ ଦେଖୁଛୁ, ସବୁ ଶୁଣୁଛୁ, କାଁ ହେଲା ଯେ ନାଇଁ ପାରୁଛୁ ଜାନି। ବାବୁରେ, ମାହେଜି ବୋଲବା, ଘର ଗୋସିଆ କାହିଁ ଛାଡ଼ି ଗଲ ମତେ? ମନ ମନ ଛା ଚୁଡ଼ି ପିନ୍ଧୁଥିଲି ପଠେ ନେଇ ନ ହାତେ ବୋଲବା। ହେତିଲାଗି ସମସ୍ତେ କଲିଯୁଗରେ ସମସ୍ତେ ସୁଧରି ଯିବାର କଥା। କାଁଥି ଲାଗି? ତୁଇ ତ ମରି ତ ଯିବୁ ସତ୍ କଥା। ଯେତେବେଳେ ତୁଇ ମରିଯିବୁ, ସେନ କାଣା ହେବା ଜାଣିଛୁ? ଯେତେବେଳେ ତୁଇ ବଞ୍ଚିଥିଲୁ, ହେ ମୋର୍ ନାନୀ କି ହେ ମୋର୍ ବଡ଼ମା ମାନେ, କାଁ ବୋଲୁଥିଲେ ଜାଣିଛୁ? ଆଗୋ ପିଣ୍ଟୁର ବୁଆ, ହେ ଫେନ୍ସି ବାଲା ପରେ ଆଇଲା ନ। ଦିଅ ତ ଟଙ୍କା 500 କି ଟଙ୍କା 200, ଯେ ପିନ୍ଧମି ଚୁଡ଼ି ଚାର୍ ପଟ ଘିନମି ବୋଲୁଥିଲେ। ହେଲେ ତୁଇ ତ ଯେନ୍ ମରିଯିବୁ, କାଁ କରବା? କାହାକେ କହେବା? ଆରେ ବସି କନ୍ଦି କାନ୍ଦୁଥିବା ପୁଛି ପନ କାନି, ସବୁ ଦେଖୁଛ। ବସି କରି କାନ୍ଦୁଥିବା ପୁଛି ପନ କାନି, ସବୁ ଦେଖୁଛୁ, ସବୁ ଶୁଣୁଛୁ ରେ, କାହେ ନାଇଁ ପାରୁଛୁ ଜାନି। ସୁରୁ ବିଶିର କଥା ମାନି ନାଇଁ ପାରୁଛୁ ଜାନି। ସୁରୁ ବିଶିର କଥା ମାନି ନାଇଁ ପାରୁଛୁ ଜାନି, ସବୁ ଦେଖୁଛୁ, ସବୁ ଶୁଣୁଛୁ ରେ, କାଁ ହେଲା ଯେ ନାଇଁ ପାରୁଛୁ ଜାନି। ବାବୁରେ, ଇଟା ହେଲା କଲିଯୁଗ। କଲିଯୁଗ। ଆରେ କଲିଯୁଗର ମହିମା। ହଁ, ହଁ। କାହାକେ କାଁ ବୋଲି ବୁଝାମା? କାଁ ବୋଲି ବୁଝାମା? ଯେ ବୁଝବା ତ ଭଲ କଥା। ହଁ। ବାବୁରେ। ଯେନ୍, ହଁ, ଶୁନିଥା ରେ ଭାଇ, ପଦେ ନ ହେଟା। ରାଧା ମାନେ କହେସନ୍ ଯେ ବାକି ମୁଇଁ କହିଦେଉଛେଁ। ଡେବ୍ରି ଆଡ଼େ କାଁ ହେଲା ପନତ କାନି ଇଟା ରଖସନ୍ ବୋଲଛନ୍। ରଖସନ୍ ବୋଲଛନ୍। ବାବୁରେ, ହେନ ଡେଢ଼ ଶଶୁର ଥିସି। ଥିସି। ହେଲା? ସେଥିର ଲାଗି ଡେଢ଼ ଶଶୁର ଥିସି ବୋଲିକରି ଡେବ୍ରି ଆଡ଼େ ପକାସନ୍। ଡେବ୍ରି ଆଡ଼େ ପକାସନ୍। ହଁ। ନା ତ ଭୁଇନି ଆଡ଼େ ନାଇଁ ପକାତେ। ନାଇଁ ପକାତେ। ହେଟା ଡେଢ଼ ଶଶୁର ହେଇକରି ଥିସନ୍। ଆଚ୍ଛା, ଆଚ୍ଛା। କୃଷ୍ଣ, ତାର ମାନେ କୃଷ୍ଣ ବଳରାମ କେନ୍ତା? ଦୁହିଟା। ବଳରାମ ଇଆଡ଼େ ରହେଲେ, ହଁ। ଆର୍ ତାର ମାନେ ଆଘେ କିଏ ରହେଲା? କୃଷ୍ଣ। କୃଷ୍ଣ। ତେଣୁକରି ତାର ମାନେ ରଖିଛନ୍। ରଖିଛନ୍। ଆଏ କେନି କହ? ହଏ। ଇ ପଛଫାଲେ ତାର ମାନେ ଯେନ୍ ପକଉଛନ୍। ହେଟା ଡେଢ଼ ଶଶୁର। ଇଟା ଡେଢ଼ ଶଶୁର ବୋଲିକରି, ହଁ, ହଁ। ପଛଆଡ଼େ ପକାସନ୍। ରହେସନ୍। ତ ତେଣୁକରି ବାବୁରେ, କାଣା ହେଇଛେ ଜାନଛୁ? କାଣା ହେଇଛେ? ଇ ଗୁଟେ କଥା ହେଲା କାଣା? ହଁ। ଶୁନ୍ ତ ପିଲା, ହଁ ତ। କଲିଯୁଗର ମହିମା କାହାକେ କାଁ ବୋଲି ବୁଝାମା? ବୁଝାମା। ଯେ ବୁଝବା ତ ଭଲ କଥା, ନେ ବୁଝଲେ କାଁ କରମା ବୋଇଲା। କାଁ କରମା? ଆଏ କେନି କହ? ଓଏ! ତାହେଲେ ଆର୍ ଗୁଟେ କଥା କହବାର୍ କେ ପଡବା। କାଣା ରେ ବୁଆ? ଆରେ ମାୟା ରେ, ମାୟା ରେ, ମାୟା ରେ, ଯେନ୍ ଲାଗିଛେ ତତେ ଯେନ୍ ମାୟା। ଇଟା ମନବୋଧ କେ ଦେଖଲି ବୋଲି ଇଟା କହି ଦଉଛେଁ ଖାଲି। ଆରେ ମାୟା ରେ, ମାୟା ରେ, ମାୟା ରେ, ଯେନ୍ ଲାଗିଛେ ତତେ ଯେନ୍ ମାୟା। ଆର୍ ଗଛର ମାୟା ଯଦି ଛାଡ଼ି ଦେବୁ ବାବୁ। ଶୁନ୍ ତ ପିଲା, ହେ ଗଛର ମାୟା ଯଦି ଛାଡ଼ି ଦେବୁ, ହେଲେ ତ ବାବୁରେ, ଆରେ ମାୟା ରେ, ମାୟା ରେ, ମାୟା ରେ, ଯେନ୍ ଲାଗିଛେ ତତେ ଯେନ୍ ମାୟା। ଆର୍ ଗଛର ମାୟା ଯଦି ଛାଡ଼ି ଦେବୁ ବାବୁ, ସମସ୍ତେ ମାୟାର କଥା ସମସ୍ତେ ଜାଣିଛନ୍। କେନ୍ ମାୟା ବୋ? କେନ୍ ମାୟା? ହେ ଗଛର ମାୟା ବୋଲୁଥିଲ। ହେନ୍ତା ନାଇଁ ସେ। ହେନ୍ତା। ହେ ଛୁଆ ବେଲେ ତମେ ଆର୍ ମୁଇଁ ବି ଚୁରେଇ ଯାଉଥିଲା। ଯାଉଥିନା। ହେଲେ ଇହାଦେ ଚୁରେଇ ପାରବୁ? ହେ ପିତା ଲାଗୁ ଅଛେ ଇ ମାୟା ଯେତେ ରେ। ହେ ପିତା ଲାଗୁ ଅଛେ ଇ ମାୟା ଯେତେ ରେ, ମାୟାର କଥା କହେମି କେତେ। ଯେତେ ରେ, ମାୟାର କଥା କହେମି କେତେ। କଲିଯୁଗ ଆଲା ମାଡ଼ି ବୋଲଛ କେଁ? ହଁ, ହଁ, ହଁ। କହେମା, ଟିକେ ଅପେକ୍ଷା କର, ବାକି ଇଟା ଟା ସରି ଯାଉନି କେଁ? ହଁ। ତ ତେଣୁକରି ବାବୁରେ, ଆରେ କେନ୍ତା ସେବା ମାୟା ଲାଗଲା? ଲାଗଲା। କେନ୍ତା ସେବା ଲାଗଲା ଜାନଛୁ? କେନ୍ତା ସେବା? ବାବୁରେ, ଇ ଗାଁଟା କାହାର? ଇଟା ମୋର୍ ଏ। ତୁମର? ବୁଢ଼ାମାଲ ମୋର୍ ଗାଁ ଏ। ବୁଢ଼ାମାଲ କାହାର ଗାଁ? ମୋର୍ ଗାଁ ଏ। ବୁଢ଼ାମାଲ ତମର ଗାଁ ଏ? ହଏ। ପଚରେ ଦେଖ ତ। ପଚର। ମୋର୍ ଗାଁ କି ନାଇଁ ହୋ ଆଜ୍ଞା ମାନେ? ବାସ୍। ତମର ଗାଁ ଏ? ସତ୍ କହୁଛ? ହଏ। ଇଟା ତମର ଗାଁ ନାଇଁ ସେ। ବା, ମୋର୍ ଗାଁ ଗୁଟେ ଅଲଗା ଅଛେ। କେନ୍ତା ସେବେ ଜାନଛ? କେନ୍ତା ସେବେ? କେନ୍ତା ସେବେ ଦେଖ କହି ଦଉଛେଁ। କହ ତ। ଆରେ ଆଁଖି ମୁଜି ଦେଲେ କୁଆଡ଼େ ଯିଟା। ବାବୁରେ, ଇଠାନୁ ଯିବୁତି ବାହାରି। ଆର୍ ଜାତି ବନ୍ଧୁ ମାନେ ଖନ୍ଦେ ବୁହି ନେବେ ରେ, ଖାଲେ ଗୁଟେ ଦେବେ 20। ରାଜ୍ୟଟା କାହାର ହେଲା? ଆଁଖି ଆଖି ଯଦି ମୁଜି ଦେଲା, ଇ ରାଜ୍ୟଟା ହେଲା କୁଆର ରାଜ୍ୟ। କୁଆର ରାଜ୍ୟ ହେଇଗଲା। ତ ଆମର ଗାଁ କେନ୍ତା ହେଲା? ନାଇଁ ସେ। ବୁଢ଼ାମାଲ ଆମର ଗାଁ। ଆମର ଗାଁ ନାଇଁ ସେ, ନାଇଁ ସେ। କାଁ ରେଷ୍ଟି ଅଛେ, କାଣା ଅଛେ? କିଛି ନାଇଁ, କାଗଜ ପତ୍ର ବି କିଛି ନାଇଁ ନ। କିଛି ନାଇଁ ନ। ହେଲେ ଯେତେ ଜାତି ବନ୍ଧୁ ଭାଇ ବନ୍ଧୁ ବୋଲି ରଖିଛୁ। ରଖିଛୁ। ଇମାନଙ୍କର ମାୟା କେନ୍ତା ସେବେ ଛାଡୁଛେ ପିଲା? ସେବେ। ବାବୁରେ, ଏ ଜାତିର ମାୟା ଜାଲେ ଦେଲେ ଗାଧି ବୁଡ଼ି ରେ। ଏ ଜାତିର ମାୟା ଜାଲେ ଦେଲେ ଗାଧି ବୁଡ଼ି ରେ, ଧୁଇ ଦେବେ ତୁପି ନେଲା ଖୁଡ଼ି। ଏ ଯିଏ ଇନୁ ଗଲା ନାଇଁ ଆସେ ଫେରି ରେ। ଏ ଯିଏ ଇନୁ ଗଲା ନାଇଁ ଆସେ ଫେରି ରେ, ଦୁନିଆଟା ମାୟାରେ ତିଆରି, ଦୁନିଆଟା ମାୟାରେ ତିଆରି। ବାବୁରେ, ଆଏଖ୍ ତ ମୁଜି ଦେଲୁ। ଆଏ କେନି କହ। ଓ, ପୁରା 5-6 ବରଷ ହେଲା ଭଳିଆ ଲାଗଲା ନା? ନାଇଁ, ଏଇଟା ମାସେ ମତେ ଲାଗୁଛେ ମତେ। ଆମର ମସ୍ପର କଥା କିଏ ଜାନେ? ହଁ। 5-6 ବରଷ କେ ନେଇକରି ଏଇଟା ଗୁଟେ ଭେଟ ପଡଲା ଭଳିଆ। ଆଏ କେନି କହ। ତ ତେଣୁକରି ବାବୁରେ, ଯେତେବେଳେ ତମର ତ ଆଏଖ୍ ମୁଜି ଦେଲ, ମୁଜି ଦେଲା। ରାଜ୍ୟଟା ହେଇଗଲା କୁଆରେ। କୁଆର ହେଇଗଲା। କୁଆର ହେଇଗଲା। ହଁ, ହଁ। ସମସ୍ତେ ଜାନଲେ। ହେଲେ ଇନ ଗୁଟେ ନାରୀ ମାନଙ୍କର ଲାଗି ଏବଂ ମା ଏବଂ ବଡ଼ମା ମାନଙ୍କର ଲାଗି ଇନ ଗୁଟେ ଶିକ୍ଷାଟେ ରହେଲା। କାଁ ବୋଲି ଶିକ୍ଷା ରହେଲା? ବାବୁରେ, ଇ କଲିଯୁଗ ବଦଲି ଯାଉ। ଇ ମା ମାନେ ସମସ୍ତେ ଜାନବାର କଥା। ଜାନବାର କଥା। ଭାଇ ମାନେ, ବନ୍ଧୁ ମାନେ, ଦଦା ମାନେ, ଭାଇ ମାନେ, ବଡ଼ମା ମାନେ ସମସ୍ତେ ଜାନବାର କଥା। ଜାନବାର କଥା। କାଁଥି ଲାଗି? କାଁଥି ଲାଗି? ଯେତେବେଳେ ମରିଯିବ, ହଁ। ସେନ କାଣା ହେବା ଜାଣିଛ? ଆରେ 3 ଦିନେ ତୋର ତେଲ ଘର ହେବା, 10 ଦିନେ ଦଶା ଘର। ଆର୍ ଝିଅ ମାନେ ତୋର ପଟ ଗୁଡ଼ ଧରିରେ ତୋର ଘରକୁ ହେବେ ହାଜର। 3 ଦିନେ ତେଲ ହେବା, 10 ଦିନେ ଦଶା ହେବା। ଦଶା ହେବା। ଆଏ କେନି କହ? ହଁ, ହଁ। ହେଲେ ତୋର ଝିଅ ମାନେ ପଟ ଗୋଡ଼ ଧରି କରି ଯିବେ। ତୋର ଘରକେ ଆସିବେ। ମୁଇଁ ମରିଗଲେ ତ? ତମେ ମରିଗଲେ। ଆଏବେ କି ନି ଆସ? ଆଏବେ, ଆଏବେ। ହେଲେ ଯେତେବେଳେ ତମେ ପଡ଼ିଥିଲ, ହଁ, ହଁ। ତମର ପୁଅ ମୁଇଁ ଗୁଟେ ହେଇତି କି ତମର ପୁଅଟେ ଥିବା। ହଁ। ହେ ମୋର୍ ନାନୀକେ, ହେ ମୋର୍ ବଡ଼ମାକେ ଯେତେବେଳେ ଫୋନ କରାହେଲା, କାଁ ବୋଲବେ? କାଁ ବୋଇଲା ଜାଣିଛ? କାଁ ବୋଇଲା? ମୋର୍ ତ ପହ୍ଲା ରୁଆବାର ଅଛେ। ହଏ, ହଏ। ମୋର୍ ତ ଚନା ବେଟବାର ଅଛେ। ଅଛେ। ବାପାକେ ଟିକେ ଦେଖୁତାରେ ଭାଇ ବୋଇଲା। ଭାଇ ବୋଇଲବେ। କହେଲା କି ନି କହ? କହେଲା, କହେଲା। ହେଲେ କାଣା ହେଲା ବାବୁରେ? କାଣା ହେଲା? ଯେତେବେଳେ ପଟଗଡ଼ ଧରି କରି ଆଇଲା, ମୋର୍ ବୁଆ ମରିଗଲା। ହଁ, ହଁ। ମୋର୍ ବୁଆ ଖାଇଲା ଭାଲ୍? ନାଇଁ ଖାଏ। ନେ ଖାଇ କି ନି କହ? ନାଇଁ ଖାଏ, ନାଇଁ ଖାଏ। ତ ଇମାନଙ୍କର ମାୟା କେନ୍ତା ଛାଡୁଛେ? ଛାଡୁଛେ। ଗାଁ ମୁର୍ସାକେ ବୋଲେରୋ ପହଞ୍ଚି ଆଇଲେ। ପହଞ୍ଚି ଆଇଲେ। କାଁ ବୋଲି କାନ୍ଦସନ୍ ଜାଣିଛ? କାଁ ବୋଲିକରି? ତୁଇ ମୋର୍ ଗୁଣର ବୁଆ କାଇ ଗଲୁ ଛାଡ଼ି ଗୋ। ଆମର୍ ଘରେ ବି କାନ୍ଦବେ ଏନ୍ତା। ତୁଇ ମୋର୍ ଗୁଣର ବୁଆ କେହି ଗଲୁ ଛାଡ଼ି ଗୋ, ଝି କାନ୍ଦୁଥିବା ରଡ଼ି ରଡ଼ି। ସତ୍ କଥା ହେ କି ନି କହ? ହଁ, ରାଇଟ୍ ପୁରା। ଛାତି ପିଟି ତେଲ କାନ୍ତେ ଲାଗୁଥିଲେ ବି। ହଉଥିବା। ହେଲେ କେନ୍ ତାର ବୁଆ ଫିରି ଆଇବା? ନାଇଁ ଆସେ, ନାଇଁ ଆସେ। ହେଲେ ଇମାନଙ୍କର ମାୟା କେନ୍ତା ହିସାବେ ଛାଡୁଛେ? କେନ୍ତା ହିସାବେ? ହେ ଝିଅର ମାୟା ଜାଲେ ବସଲେ ଦଶା ହାଣିରେ। ଏ ଝିଅର ମାୟା ଜାଲେ ବସଲେ ଦଶା ହାଣିରେ, ଝି କାନ୍ଦୁଥିବା ରଡ଼ି ରଡ଼ି। ଏ ତୁଇ ମୋର୍ ଗୁଣର ବୁଆ କାଇ ଗଲୁ ଛାଡ଼ି ଗୋ। ଏ ତୁଇ ମୋର୍ ଗୁଣର ବୁଆ କାଇ ଗଲୁ ଛାଡ଼ି ଗୋ, ଝି କାନ୍ଦୁଥିବା ରଡ଼ି ରଡ଼ି, ଝି କାନ୍ଦୁଥିବା ରଡ଼ି ରଡ଼ି। ଜମର ତଲିଆ ବନେ ଅଛେ ରେ। କାଁ କରବ ସଖା? ହଁ। କେତେବେଲେ କେନ୍ କଥାର ମାନଥାତା? ସତ୍ କଥା ସଖା। ଲକଡାଉନ ଖାଇଦେଲା ଆମକୁ। ଆମକୁ ଲକଡାଉନ ପଡଲା, ଯେନ୍ତା ଅଲଗା ହେଇଗଲା ବୋଲ। ଅଲଗା ହେଇଗଲା, ସେ ତେଲି ବି ବୁଡ଼ଲା କିନି। ତ ତେଣୁକରି ବାବୁରେ, ହଁ। କାଣା ହେଇଛେ ଜାଣିଛ? କାଣା ହେଇଛେ ସଖା? ଇଟା ତ ସେ ମା ମାନଙ୍କର ଶିକ୍ଷା ଗଲା। ଗଲା। ହେଲେ ଇ ଜାତି ବନ୍ଧୁ, ଭାଇ ବନ୍ଧୁ ଯେନ୍ ବଲିକରି ଗୁଡ଼ା ରଖିଛୁଁ, ହଁ, ହଁ। ଯାହା ସମସ୍ତଙ୍କୁ ଆମେ ମୋର୍ ଜାତ ଏ, ମୋର୍ ଭାଇ ଏ, ହଁ, ହଁ। ବୋଲି ଯେନ୍ ଯାହାକୁ ରଖିଛୁଁ, ରଖିଛୁଁ। ସେମାନେ କାଣା କରୁଛନ୍ ଜାଣିଛ? କାଣା କରୁଛନ୍? ବାବୁରେ, ଆରେ 10 ଦିନେ ତୋର ଦଶା ଘର ହେବା, 11 ଦିନରେ କାମ। ଆର୍ ଜାତି ବନ୍ଧୁ ମାନେ ପଟ ଗନୁଥିବେ ରେ ଗୁଟେ ଗୁଟେ କରି ଆନ। ପହଲା କହେଲି କାଞ୍ଜି। ହେଲେ ଇମାନଙ୍କର ମାୟା କେନ୍ତା କରି ଛଡ଼ଉଛନ୍ ଜାଣିଛୁ? ବାବୁରେ, ଆରେ 11 ଦିନେ ତୋର କାମ ସରି ଗଲେ 12 ଦିନେ ବାର ପତ୍ରୀ। ଆର୍ ଟାଟି କଣେ ମଶାନ ଥାପିବେ ରେ ଚାଟି ମକରାକେ ଧରି। ଇନ ପରେ ମଶାନ ପରେ ଆସି ହୋ ସଖା। ହଁ, ଆସି, ଆସି। ମଶାନ ଆସି? ଆସି ହୋ। କେନ୍ତା ଆସି ହୋ? ଆରେ ତ ମୁଁ ନାଇଁ ଜାନୁ ଦୁଲିଆ ବାଟ କି। ଯେ କାଁ ଥି ଆଇଥିଲା? ଚାଟି ଥି। ଚାଟି ଥି ଆଇଥିଲା? ନାଇଁ, ନାଇଁ, ବିଲେ ଖୋଜୁଛି। ବିଲେତି ଆସି। ହଏ ହୋ ଭକୁଆ। ହାତୀ ଛାପ, ହାତୀ ଛାପ। ହେଟା ଜଣେ ଯେଇଥିସି ଭିତରେ ଥିସି ଆର୍ କାଁ କରସି ଜାଣିଛ? କାଁ କରସି? ହେଟା ଯାଇକରି ଛି ଦେଇଥିସି ହୋ। ସତେ କେଁ? ଆର୍ ତମେ ମୋର୍ ବୁଆ ବିଲେ ଛାପ, ଚିଡ଼ିଆ ଛାପ ଥି ଆଏଲା ନି ବୋଇଲ? ନାଇଁ, ହାତୀ ଛାପ ଥି ଥିଲା। ଓ, ହାତୀ ଛାପ ଥି ଆଇଥିଲା। ଇଟା ମର୍ତ୍ତ୍ୟ ମଣ୍ଡଳୀ ଦେହ ବହେ, ଦେବତା ହେଲେ ବି ମରଇ ବଏଲା। ଇନ କେନ୍ ମଶାନ ଫଶାନ କିଛି ନି ଆସେ। ଇଟା ଥରେ ନ ଜନମ ପାଇଛ। ହେ ଯିଏ ଇନୁ ଗଲା ନାଇଁ ଆସେ ଫେରି ରେ। ହେ ଯିଏ ଇନୁ ଗଲା ନାଇଁ ଆସେ ଫେରି ରେ, ଦୁନିଆଟା ମାୟାରେ ତିଆରି ରେ। ଏ ଗୀତା ମୁକୁନ୍ଦ ବାବୁ ଦେଲା ସତେ ଲେଖି ରେ। ଏ ଗୀତା ମୁକୁନ୍ଦ ନାଗ ଦେଲା ସତେ ଲେଖି ରେ, ଦୁନିଆଟା ମାୟାରେ ତିଆରି, ଦୁନିଆଟା ମାୟାରେ ତିଆରି।